ଫାଇନାଲି ମୁଇଁ ଭୁବନେଶ୍ୱରନୁ ଘରକେ ପହଞ୍ଚି ଯାଇଛେ। ତ ଏଇଟା ଆମର ଗଡ଼ାଗଡ଼ି ଚାଲିଛେ, ହାଇ ଜମ୍ପ ଲଙ୍ଗ ଜମ୍ପ ଡେଗବାର ଚାଲିଛେ। କାଏଁ କି ଆମର ସୁନ୍ଦରଗଡ଼ ହୋମଗାର୍ଡର ଏକ୍ଜାମ ଅଛେ, ତ ସେତାର ଲାଗି ଡେଗା ଡୁଗି କରୁଛୁ। କାର ଘର ରେ ଏଟା? ଏଟା ଗୁଟେ ଖାବ। ଇଟା ଭୋଲେ ବାବା ଗୁଟେ ଆମର ଦି ପଲେଇ ଯାଇଥିଲେ, ସେ ଦେଖୁଛନ୍ କିନି, ତାନୁ କଲେ କଲେ ଆମେ ଖେଦି ଦେସୁଁ। ମତେ ବହୁତ ଜ୍ୟାଦା ସର୍ଦି ଜର ହେଇଛେ ଜାନ ତ। ଖାଏଲେ ନା ଜର ଜର ଲାଗୁଛେ କହେଲୁ, ହେତେ ବେଲେ ନା ଆନିକରି ଖାଇ ଦେଇଥିଲି ହେଲେ। ତ ଦେଖୁଛ କିନି ଗାଇସ୍, ସକାଲୁ ସକାଲୁ ଉଠୁଛେ, ଏଖୁନ୍ 8 ବଜିଲାନ ଜାନଲ ତ। ତ ମତେ କାଣା ହେଇଥିଲା ରାତି ଜାନଲ ତ, ପୁରା ଜର୍, ଥଣ୍ଡା ନି କହନି, ପୁରା ହାଲତ ଖରାପ। ତ ସେତାର୍ ଲାଗି ଏଖୁନ୍ ଉଠୁଛେ ଆଉ ପୁରା ନି କହନି, ଦେଖ କେତେ ଉଡ଼ିଛେ ଏଇଟା ପୁରା। ଗୁଟେ କଥା କମଲ, ଫେର୍ କଥା, ଫେର୍ କମଲ, ଭିତରେ ଶାଲ୍ ଅଛି ନାଇଁ ଜାନ, ଶାଲ୍, ଏନ୍ତା କରିକିରି ପୁରା ଗାତ ଉଡ଼ିଛେ ପୁରା ନି ମାନେ। ଯେତେ ଯାକେ ଦେଇଛନ୍ ଯେ 50 କେଜି ହେଇଯିବା ଏନ୍ତା ଲାଗ୍ସି ପୁରା। ତ ସକାଲୁ ସକାଲୁ ମୋର୍ ଭାଟୁ ଆଏସନ୍ କହ, ଯେନ୍ଟା କି ମୋର୍ ମାର ଦାମା। ତ ଇଟା ଆମେ ପକୋଡ଼ି ଛାନୁଛୁ ମୋର୍ ମା ଆଉ ମୁଇଁ। ଆଉ ମୁଇଁ ବି ଖୁସି ହେଇସି ପକୋଡ଼ି ଖାଇକେ ମିଲବା କହିକିନା ଜାନଲ ତ। देख, देख, उल्टा। यहाँ तो है वो। वही जो उल्टा वो। ଭୁଜି ଭୁଜା ହେଇଥିନେ କେତେ ଖାଇ ପାରତ ହୋ। ଖାଇ ପିଇକିନା ମୁଇଁ ଦୁକାନକେ ବାହାରି ଯାଇସି। ଫାଇନାଲି ଦୁକାନ ପହଞ୍ଚି ଯାଇସି। ଆଉ ଇଟା ଆମର୍ ନଡ଼ିଆ ଗୁଟେ ଫାଟି ଯାଇଥିସି, ଚତୁରେଇ ଥିସି ଆଗୁନୁ, ତ ସେଟା ନଡ଼ିଆ ଫାଟି ଯାଇସି। ତ ସେଟାକେ ମୁଇଁ ଫୁଙ୍ଗଲ କରସି ଆଉ ସେନ ପାନି ଯାଇକି ପିଇସି। ତ ଦେଖୁଥିବ କିନି କେତେ ମିଠା ଲାଗ୍ସି ପୁରା ନି କହନି। ଭରିଛେ ଜାନଲ ତ। ପିଇ ଦେବ ନା। କରୁଛି। ବେମିରିଆ। ଧର ନଡ଼ିଆ ଖଣ୍ଡେ। ଆଉ ଇଟା ମୋର୍ ବା କାଠି କରସି ଆଉ ପକୋଡ଼ି ଖାଏସି। ଆଉ ଇଟା ଇଭିନିଂ ହେଇସି ବେଲେ ଆମେ ଘରକେ ପଲେଇ ଆସୁ। ଆଉ ଜୁଏଇ ସାରିଲେ ବସି ଯାଇସୁ ମୋର୍ ବା ମୁଇଁ। ଆଉ ମୋର୍ ମା ଭାତ ଢାଲସି କହ, ଭାତ ଢାଲି ସାରିଲା ବାଦ କୁଲୁଥକେ ଭାଜସି ଦାଲ୍ ବନାବାର୍ ଲାଗି। ଇଟା ହଉଛେ ଗାଇସ୍ ଆମର୍ ରନ୍ଧା ଘର, ଯେନ୍ଟା କି ଧସକି ଯାଉଛେ, ଟେକନା ଟୁକନି ଦେଇକରି ଇଟା ଅଟକେଇଛୁ, ନା ତ ଧସକି ଯିତାନ। ତ ଇଟା ଦେଖି ପାରୁଥିବ 2026 ଥି ଇଟା ବନାବାର୍ ଅଛେ, ଯେନ୍ଟା କି ମୋର୍ ମା ବାଦାମ ଭାଜସି ଆଉ ଅଣ୍ଡାକେ ପୋଡ଼ାସି, ଯେନ୍ଟା କି ମୋର୍ ଭାଟୁ ଆଇଛେ ବେଲେ ଦେବାର୍ ଲାଗି। ଜଲଦି ଲୁଙ୍ଗା ଏଟା ତେରା ବେତି ଲାଗାସି। ଜଲଦି ଜଲଦି ଭାତ ଖାଇ ଦେ କହିଲୁ ଜାଣବା। ଜଲଦି ଜଲଦି ତେ ନାନା ଲାନା। ନନା ନାଲା ଲାଲା ଲା। ନାନା ଲାନା। ଜଲଦି ସାନ୍ନା ଲାନା ହୋ ତୁମନେ। ଓହୋ, ମାନେ ଭୋକ ଲାଗୁଛେ? ହଁ, ବେତୁ ଲାଗାସି। ହଏ, କାଁ କହେଲୁ ଯେ କିଏ ଜାନିଛେ? ଜୟ ମାତା ଦି।